ମୋର ଚାହନେ ବାଲା ମାନକୁ ଲଭ୍ you, ଆଉ ହେଟର୍ସ ମାନକୁ ବି। ପୁରା ଏଛେନ୍ ତାର ମାନେ କିନି ଇନ୍ଦ୍ରଧନୁ ଆଇଲା ଲେଖେ, ସାତଟା ରଙ୍ଗ ଆସଲା ଲେଖେ ଆଇଲେ। ଦି ପଦ କଥା ଲାଗିଦେମି। ତୋର ଲାଗି ଶାୟରୀଟେ ମାରି ଦଉଛେଁ। ଟିକେ ପଛେ ତୋର ଦେଲା, କିନ୍ତୁ ହେଲା। ନାଇଁ, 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 ମୋର ଦିଲ ବୁଝି ପାରଲା। ଧନ୍ୟବାଦ। ପହଲା ତ ଦିଲ ଚଡ଼କାମା ତ, ଚଡ଼କାମା। ଦିଲ ଚଡ଼କାମା। ଆଉ ଯେନ୍ ମାନକର ଦିଲ ଭାଙ୍ଗି ଯାଇଛେ, 5 ଟଙ୍କିଆ ଫେଭିକ୍ୱିକ୍ ଟେ ନିଅ ଆର୍ ଏନ୍ତା ମୁହଁ ଆଡୁ ହାତ ଢୁକେଇକିରି ଦୁଇ ବୁନ୍ଦା ପକେଇ ଦିଅ, ଜୁଡ଼ି ହେଇଯିବା। ପହଲା ତ ଆମର ଇ ଚିଲର ପାର୍ଟି ଯେନ୍ ଅଛନ୍, ମୋର ସାନ ସାନ ଭାଇ ମାନେ, ଇ ତାକର ଲାଗି ଗୁଟେ ଜୋରସୋର ତାଲି ହେବାର କଥା। ତାରପରେ ମୁଇଁ ଗୁଟେ ଜିନିଷଟେ, ସୁଜିତ ଭଞ୍ଜା, ଗାନାଟା ବାଜବାର ବ୍ୟବସ୍ଥା ହେଇପାରବା? ମୁଇଁ ଯେନ୍ଟା କହେଲି, ଓକେ, ରେଡି କର। ବାକି ସୁଜିତ ତମେ ବାବୁ, ମାନେ ନାଚବାର କଥା। ଗାନା ରେଡି କର ଯାଇକରି। ନାଇଁ, ଫେର୍ ଗୁଟେ ରୁଲ ରେଗୁଲେସନ ଅଛେ। ଇଆଡ଼େ ଲେଡିଜ ବସିଛନ୍, ତ ଉତ୍ପାତ ହେଇକିରି ନାଚବାର ନାଇନ। ଓକେ? ନିଜର ନିଜର ଜାଗାରେ ମଦ ପିଲା ଲେଖେ ନାଇଁ ନାଚବ। ହେଲା? ପାଏନ୍ ପିଲା ଲେଖେ ନାଚବ। ପୁରା ଫୁଲ ଡିସିପ୍ଲିନ ରେ ରହେଲେ କାଣା କା? ଦେଖ, ମୁଇଁ ଶୁନବାର କେ ପାଇଲି କି ଆଜି 3 ନମ୍ବର ରାଏତ ଏତେ ଜାକ ଜମକ ରେ ହଉଛେ, ନିହାତି ଭାବେ ସବୁ ଯେ ବି ମାନେ ଆୟୋଜକ କମିଟି ଅଛନ୍, କର୍ମକର୍ତ୍ତା ଅଛନ୍, ସମସ୍ତଙ୍କୁ ମୋର ଆଡୁ ବହୁତ ଧନ୍ୟବାଦ କି ଏନ୍ତା ସୁନ୍ଦର କାର୍ଯ୍ୟକ୍ରମ ଅର୍ଗାନାଇଜ କରିଛନ୍ ଆର୍ ମତେ ଏତେ ବଡ଼ ମଚାନଟେ ଦେଇଛନ୍ ସେଥିର୍ ଲାଗି। ତ ମୁଇଁ ଦୁଇ ପଦ କହେମି ଆଉ ତାରପରେ ନାଚମା। ଭାଇ, ଗୁଟେ ଆବର ଶାୟରୀଟେ ମାରି ଦଉଛେଁ ତୋର ଲାଗି, ହେଲା? ତୋର ଲାଗି ଶାୟରୀଟେ ମାରି ଦଉଛେଁ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଁ ବଏଲା? ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଆର୍ କାଲ ରାତି ବାସି ଶିକାର ଖାଇଦେଲି ଯେ ଚାରଟା ଝାଡ଼ା ହେଲା। ମୋର ପରିସ୍ଥିତି କାଣା କହେମି କହ? ବେଡରୁମ ନ ବେଶୀ ବାଥରୁମ ନ ରହୁଛେଁ। ଅବସ୍ଥା ଖରାପ। ଭାଇ, ଭଲ୍ ପୁଆ ଶାୟରୀ କହେମି। ସେ ତ ପୁରା ହଁ, ହଁ, ଖବଡ଼ାମି କାଁ? ଛିନବା ବଲବୁ ସେ ଭାଇ। ଭାଇ, ଭଲ୍ ପାଇବାର ଶାୟରୀ ଯଦି କହୁଛୁ ବୋଲେ କହୁଛେଁ ଦେଖ। अरे मेरे दिल में तेरे लिए प्यार गदा गदा है, मेरे दिल में तेरे लिए प्यार गदा गदा है, लेकिन କାଁ କରବୁ ତୋର ବୁଆ ने मुझे धुरकुटा छानू लदा है। ନାଚମା ତ? ଗାନା ରେଡି ତ? ଯେ ରହ ତ, ରହ ତ। ଏକଲା ନାଚମି ଯେ ଭଲ୍ ଲାଗବା? ସାଙ୍ଗେ ସାଙ୍ଗେ ସେ ଚାରଟା ପରୀ ଅଛନ୍ ଡାକୁ। ପାପା କି ପରୀ ମାନେ ଯେନ୍ ପାପା ପରୀ, ପାପା କି ପରୀ ମାନକୁ ଡାକି ଦଉଁ। ଇମାନେ ଘାଏ ଘାଏ ଉଡ଼ବେ ଇନ। ରାଜ ନର୍ତ୍ତକକୁ ନେଇ ଆସ। ଆଁ? ପାରା। ପାରା ଯେ ଇଟା ଲାଲ ପାରା ଅନ୍ ବେଡ଼ା। ଇଟା ନାଇଁ ମିଲନ ଅଲଗା ନା। ବାହ, ଦେଖ। ପୁରା ଏଛେନ୍ ତାର ମାନେ କିନି ଇନ୍ଦ୍ରଧନୁ ଆଇଲା ଲେଖେ, ସାତଟା ରଙ୍ଗ ଆସଲା ଲେଖେ ଆଇଲେ। ଓ ମାଇ ଗଡ, ଚାରଟା ରଙ୍ଗ। ଆସ, ପାଖକେ ଆସ। ମୁଇଁ ଯେହେତୁ, ଦେଖ ଭାଇ, ମୁଇଁ ଏନ୍ତା ଟୁକେଲ ମାନକୁ ପାଖେ ଭେଟିକିରି କଥା ଲାଗବାର ବହୁତ କମ ମଉକା ପାଏସି, ତ ଭେଟିଛେଁ ବେଲେ ଦୁଇ ପଦ କଥା ଲାଗିଦେମି। ଟିକେ ପଛେ ତୋର ଦେଲା, କିନ୍ତୁ ହେଲା। ନାଇଁ, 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 ମୋର ଦିଲ ବୁଝି ପାରଲା ନ, ମୋର ଦିଲ ବୁଝି ପାରଲା ନ। ଏନ୍ତା ଠଠେଇ ହେଲେ କଲଜା କରେଣ୍ଟ ମାରି ଦଉଛେ ବେଲେ ଭାବ। ଏନ୍ତା ଟୁକେଲ ବିହା ହେଲେ ଖୁସି ଥି ମରିଯିବୁ। ଆଉ ଇ ବିଧବା ଭତ୍ତା ନେଇକିରି ପଲାବା। ନାଇଁ, ଆକ୍ଚୁଆଲ ଗୁଟେ କଥାଟେ କାଣା କେଁ, ଇଟା ବି ଗୁଟେ ସତ୍ କଥା ଏ। ଆଜକାଲି ଦେଖବ, ସରକାର ଇଟା ଗୁଟେ, ଯାହାର ଗହେତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ, ଦିଆ ହଉଛେ କି ନାଇଁ? ତ ମାଇଝି ମରିଗଲେ ଆମକୁ ବି ରଙ୍ଗଡ଼ା ଭତ୍ତା ଦିଆଯାଉ। ଦେବାର କଥା କି ନି କହ? ଲାଖ ଲାଖ ଟଙ୍କା ଖର୍ଚ୍ଚା କରିକିରି ବରାତି ଯିମୁ, ବିହା ହେମୁ, ପରହର ଝିକେ ଘରକେ ଆନିକିରି ପୁଷମୁ, ଆର୍ ମରିଗଲେ ଆମକୁ ଭତ୍ତା ବି ନାଇଁ ଦିଅ। ଯଦି ଭତ୍ତା ନାଇଁ ଦଉଛ, ସରକାରୀ କନିଆ ଗୁଟେ ଗୁଟେ ହେଲେ ଦିଅ। ଯେ ସେଟା ଆମେ ଏନ୍ତା ବିପିଏଲ କାର୍ଡ ଲେଖେ ବ୍ୟବହାର କରମୁ। ଆଏ କି ନୁହେଁ? ଯେ ମା ପୋଡ଼ାପାଟ ଲୋକ ମହୋତ୍ସବ ଆସିକରି ଆଜି ଆମକୁ ଧନ୍ୟ କରିଛ, ତେଣୁକରି ଏ କମିଟି ଆଜି ତୁମର ପାଖେ ଚିରକୃତଜ୍ଞତା ଜ୍ଞାପନ କରୁଛୁ ଭାଇ। ଏ ମହୋତ୍ସବକେ ଆସିକରି କେନ୍ତା ଲାଗଲା ଟିକେ କହ ଭାଇ। ବହୁତ ହି ବଢ଼ିଆ ଲାଗଲା। ଆଉ ମତେ କେନ୍ତା ଲାଗଲା ଯେ ପହଲା ଇନର ଗୁଟେ କିଲ୍ଲାବାନ ନୁ ଜାନମା ଆମେ। ଭାଇ, ଜୋରସୋର ହେବାର କଥା। Thank you so much. ଇ ମାଟି ଅଞ୍ଚଳରେ ଯେତେ ବି ବୟୋଜ୍ୟେଷ୍ଠ ଗୁରୁଜନ ଅଛନ୍, ସମସ୍ତଙ୍କୁ ଭୂମିଷ୍ଠ ପ୍ରଣାମ। ତାର ସାଙ୍ଗେ ମୋର ଚାହନେ ବାଲା ମାନକୁ ଲଭ you, ଆଉ ହେଟର୍ସ ମାନକୁ ବି love you. Thank you. ଧନ୍ୟବାଦ ଜୁଜୁ ଭାଇ, ତମର ଏନ୍ତା ଇ ମା ପୋଡ଼ାପାଟ ଲୋକ ମହୋତ୍ସବକେ ଏନ୍ତା ତମର ଆଶୀର୍ବାଦ ଥାଉ, ତମେ ଆସ, ଆରୁ ଇ ଅଞ୍ଚଳ ଇ ମା ପୋଡ଼ାପାଟ ଲୋକ ମହୋତ୍ସବକେ କେନ୍ତା କରି ଆଗକେ ଆଗକେ ନେମା, ସେଟା ତୁମର ଇନର ଆଶୀର୍ବାଦ ଥାଉ। ମା ପୋଡ଼ାପାଟଙ୍କର ଆଶୀର୍ବାଦ ଥାଉ। ତମର ଉପରେ ମା ପୋଡ଼ାପାଟଙ୍କର ଆଶୀର୍ବାଦ ଅଛେ, ହେଲେ ତମର ବି ନାଇଁ ଅଞ୍ଚଳବାସୀ ଲାଗି ତ ଭାଇ। ନିହାତି ଭାବେ ତ ମା ପୋଡ଼ାପାଟଙ୍କର ନାଁ ଥି ଗୁଟେ ଜୋରସୋର ନାରା ଦେମା। ପୋଡ଼ାପାଟ ମା କି! ଜୟ! ପୋଡ଼ାପାଟ ମା କି! ଜୟ! ପୋଡ଼ାପାଟ ମା କି! ଜୟ ମା ସମଲେଇ। ଏବେ ଜୁଜୁ ଭାଇକୁ ଆମ ଅନୁଷ୍ଠାନ ତରଫରୁ ଆମେ ସମ୍ମାନିତ କରିବା। ସେ ଆମ ଅତିଥି କଳାକାର ଆସିକରି ଆପଣମାନଙ୍କର ମନୋରଞ୍ଜନ କଲେ। ମୁଁ ଅନୁଷ୍ଠାନର ସମ୍ପାଦକ ଏବଂ କୋଷାଧ୍ୟକ୍ଷ ଡାକିବି, ସେମାନେ ଆସି ଜୁଜୁ ଭାଇକୁ ସମ୍ମାନିତ କରିବେ। ସେ ଅନନ୍ତ ସାହୁ ଏବଂ ଗୁଣନିଧି ରଥକୁ ଅନୁରୋଧ କରିବି, ସେମାନେ ଆସି ଜୁଜୁ ଭାଇକୁ ସମ୍ମାନିତ କରିବେ।